ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ଦୁର୍ଗା। ତ ମୋର୍ ନ୍ୟୁ ବ୍ଲଗ୍କେ ସମକୁ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛ? ଆଶା କରୁଛେଁ କି ସଭେ ଭଲ୍ ଥିବ ଆଉ ମୁଇଁ ବି ଭଲ୍ ଅଛେଁ। ତ ମୁଇଁ ଆଜି ମତେ ବହୁତ ବୋର୍ ଲାଗୁଥିଲା, କାଏଁ ଯେ କି ବେଲେ ଘରେ ତ କିହେ ନାଇନ, ଆଉ ଦିଦି ବି ଥିଲେ ଯେ ଖାରବେଟି ଯାଇଛନ୍, ଘରେ ନାଇନ, ତ ସେଥିର୍ଲାଗି ଭଲ୍ ନାଇଁ ଲାଗ୍ଲା। ଆରୁ ମୁଇଁ ସକାଲୁ ଉଠ୍ସି ଆରୁ ଗାଧେଇ ଯାଏସି, ଗାଧେଇ କରି ଆସ୍ଲେ ବାସି ଭାତ୍ ଖାଏସି। ତ ବାସି ଭାତ୍ ଖାଇଲେ ତ ତମେ ବି ଜାନୁଥିବ କି କେନ୍ତା ଝୁମ୍ରା ଲାଗ୍ସି, ଆଉ ଗୁଟେ ନିଶତ୍ ଲାଗ୍ସି। ସେଥିର୍ଲାଗି ବାବୁ ହାଡ଼େ ଯାଇଛେ। କେନ୍ତା ହେଇତି ତ ଅଛେ। ତ ସେଥିର୍ଲାଗି ମତେ ତ ବାସି ଭାତ୍ ଖାଇଲେ ଝୁମ୍ରା ଲାଗ୍ସି, ଲେକିନ୍ ଏତେ ବେଲେ ହେଲାନ ଝୁମ୍ରା ତ ନାଇଁ ଲାଗ୍ବା, ଲେକିନ୍ କଧରା ଲାଗୁଛେ। ତ କାଣା କର୍ମି କାଣା ନାଇଁ ବଏଲି ଭାବ୍ଲି ଆରୁ ବ୍ଲଗ୍ କର୍ମି, ବନାମି ବଏଲି। ତ ସେଥିର୍ଲାଗି ଭିଡ଼ିଓ ନାଇଁ ନା ପିଓ ସାଡ଼େ ଯାଇଛେ ଖାଇସି। ତ ତମେମାନେ ବି ଦେଖିଥିବ, ଯଦି କେନ୍ ଟୁକେଲ୍ ଗୁଟେ ମୋବାଇଲ୍ ଧଏଲା, ଆଉ ତ କହେସନ୍ କି ଇ ଟୁକେଲ୍ ଲୋକ୍ ମୋବାଇଲ୍ ଧରୁଛେ, ଭଲ୍ ନାଇଁ ସେ, ଆଉ ଏନ୍ତା ବହୁତ୍ କିଛି କଥା କହେସନ୍। କେନ୍ ଗାଁ ଗଲେ ବି କୋ ମୋବାଇଲ୍ ଧରିକିରି ବୁଲୁଛେ ମା, ହେ ଛାଞ୍ଚା ହେଇଥିବା ବୋଲସନ୍। ତମେମାନେ ବି ଦେଖିଥିବ କି କେନ ଶୁନିଥିବ ବି, ମୁହଁକେ ମୁହଁ କହିଦେସନ୍ ମୋବାଇଲ୍ ଧରିଥିଲେ ବି। ତ ସେମାନଙ୍କର କଥା ତ ଧଇଲେ ଆମେ ଚାଲି ନାଇଁ ପାରୁ। ତ ଛାଡ଼, ସେମାନଙ୍କର କଥା କହିକି ନାଇଁ କହି କାଏଁ ଲାଭ୍। ତ ଆମର୍ ଇନ ସାପ୍ ଗୁଟେ ଅଛେ, କାଏଲ୍କା ହିଁ ଆମେ ଦେଖଲୁ, ଦେଖେଇ ନାଇଁ ପାରଲି, କାଏଁଯେ କି ମୋବାଇଲ୍ ଠିକ୍ ଟାଇମ୍ରେ ନାଇଁ ଧରିଥି। ତ ବଡ଼୍ ଟେ ସାପ୍ ଅଛେ ଆମର୍ ଇନ, ବୁଲୁଥିସି ସବୁଆଡ଼େ। ତ ସେଟା ପୁରା ଆମର୍ ଘରକେ ଢୁକି ଯାଇଥିଲା ନ, ସେଥିର୍ଲାଗି ମତେ ସବୁଆଡ଼େ ଠକାବାର୍ ପଡୁଛେ, କାଏଁଯେ କି ବେଲେ ଡର୍, ସାପ୍କେ ବେଲେ କାହାର୍ ଜୀବନେ ଡର୍ ନାଇନ। ଆକ୍ଚୁଆଲି ସାପ୍ ମାନେ ବି କିଛି ନାଇଁ କରନ୍, କାଏଁଯେ କି ବେଲେ ସେମାନଙ୍କର୍ ବି ଗୁଟେ ଡର୍ ଥିସି ଯେ ଆମକୁ ବି ମାରିଦେବା ବୋଲିକରି, ସେନ୍ତା ଆମକୁ ବି ଡର୍ ଥିସି ଯେ ଭାଏଲ୍ ଆମକୁ ଫୁକିଦେବା ବୋଲି। ତ ଡରଲେ ବି ନାଇଁ ହୁଏ ଆକ୍ଚୁଆଲି। ତ ଛାଡ଼, ତ ମୁଇଁ ଭାବୁଛେଁ କି ଭାଉଜ ଘରେ ଆସୁନ୍ ଗାଧି କରି ଆଉ ଅଙ୍ଗନବାଡ଼ି ଯିମି, ସେନ ଟିକେ ଖେଲା ଖୁଲି କର୍ମି ତ ଭଲ୍ ଲାଗ୍ବା ବୋଲି। ତ ଭାଉଜ ଘରେ ଆସ୍ଲେ ସେନୁ ଯାଇପାରମି, ନହେଲେ ଚାଲି ପାରେ, କାଏଁଯେ କି ବେଲେ ବାବୁ ଏକ୍ଲା ଶୁଇଛେ, ଘରେ କେହି ନାଇନ। ବାବୁ ଆର୍ ଗୁଟେ ବାବୁ ଖେଲି ଯାଇଛେ ଆରୁ ନାନୀ ପଢ଼ି ଯାଇଛେ, ତ ସେନ ହିଁ ନାନୀକେ ଦେଖାମି ମୁଇଁ। ତ ମୁଇଁ ତ ଭିଡ଼ିଓ ବି ସୁଟ୍ କରି ନାଇଁ ପାରବା, ଏନ୍ତା କିଛି ହେଇଯାଇଛେ, ତ ସେଥିର୍ଲାଗି ପ୍ଲିଜ୍ ମତେ ସପୋର୍ଟ କରୁନ୍। ତ ଚାଲ ଯିମା, ମୁଇଁ ଆମର୍ ଅଙ୍ଗନବାଡ଼ି ହିଁ ଦେଖାମି, ଆଉ ସେନ୍କେ ଗଲେ କେନ୍ତା ଖେଲସୁଁ, କେନ୍ତା ପଢ଼ାପଢ଼ି ସବୁ ଦେଖାମି। ତ ଚାଲ ଯିମା। କାଟନି ମତେ, କାଟନି ମତେ, ଖରା ବରଷାରୁ ରଖିବି ତତେ, ସଜେଇ ଦେବି। ମଞ୍ଜିରୁ ହୁଏ, ଗଛରେ ହୁଏ, ଆମ ପାଇଁ ଜାତି ଜାତିକା ଫଳ, ଖଟା ଆମ୍ବ, ଖଜୁରୀ ତାଳ, କମଳା, ଫଳଟା ସତେ ସୁଆଦ ଭାରି। ତାଳି ମାର। ତ ଫ୍ରେଣ୍ଡସ୍, ଆମେ ସମସ୍ତେ ମିଶି ବହୁତ ମସ୍ତି କଲୁ ଆର୍ ବହୁତ ଭଲ୍ ଲାଗଲା। ତ ଏଛେନ୍ ମତେ ଘରକେ ଯିବାର୍ କେ ପଡ଼ବା, କାଏଁଯେ କି ବେଲେ ଭୋକ୍ ଲାଗଲାନ, ତ ଖାଇମି। ତ ଚାଲ ଯିମା ଘରକେ ହିଁ ଯିମା ଡାଇରେକ୍ଟ। ଦେଖଉଛନ୍ ବାବା ଡାକୁଥିସନ୍ ଆଉ କହିବେ ବି ଜାନୁ କେନ୍ତା କହେସନ୍ ଯେ, ତ ସେଥିର୍ଲାଗି ଚାଲ ମୁଇଁ ଘରକେ ଯିମି, ତ ସେନୁ ଦେଖାମି ଡାଇରେକ୍ଟ ଗଲା। ତ ଫ୍ରେଣ୍ଡସ୍, ମୁଇଁ ଘରକେ ପଲେଇ ଆସ୍ଲିନ। ଆଉ ବହୁତ ଭଲ୍ ଲାଗଲା ହେନ୍କେ ଗନି। ଘରେ ତ ଥିନି, ବସି ରହୁଥିନି କି ବୋର୍ ଲାଗୁଥିଲା, ତ ହେନ୍କେ ଗନି ତ ବହୁତ ଭଲ୍ ଲାଗଲା। କାଏଁ ଯେ କି ବେଲେ ସେନ ଡ୍ୟାନ୍ସ କଲୁ, ଛୁଆମାନଙ୍କର ସାଙ୍ଗେ ଖେଲନୁ, ଆଉ ମୁଇଁ ଇଟା ଘରକେ ଆସ୍ନି। ତ ମତେ ଯେନ୍ ବୋର୍ ଲାଗୁଥିଲା ଆର୍ ବୋର୍ ବି ନାଇଁ ଲାଗଲା, ତ ସେଥିର୍ଲାଗି ମତେ ବହୁତ ପସନ୍ଦ ଲାଗୁଛେ। ତ ଆଶା କରୁଛେଁ ମୋର୍ ବ୍ଲଗ୍ ସମସ୍ତଙ୍କୁ ଭଲ୍ ଲାଗଲା, ତ ଲାଇକ୍ଟେ କର ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ତ ମିଲମା ନେକ୍ସଟ ବ୍ଲଗ୍ରେ। ଜୟ ମା ସମଲେଇ, ନମସ୍କାର।